ସକାଳର ସୂର୍ଯ୍ୟକିରଣ ସମସ୍ତଙ୍କର ମନକୁ ହରଷ ଓ ପ୍ରଫୁଲ୍ଲିତ କରେ। ଶୀତ୍ ମାସେ ସକାଳୁ ପଡୁଥିବା ଶୀତର୍ କାକର୍, ଗଛ୍ ଉପରର୍ ପାନି ଟୁପା ଟୁପା ଦିହେଁ ପଡଲେ କେତେ ଆରାମ୍ ଲାଗ୍ସି, ଦିହିକେ ଥରେଇ ଦେସି, ସେଥିର୍ ମଜା ଯିଏ ଚାଖ୍ସି ସେ ଏକା ଜାନ୍ସି। ସେଥିର୍ ଲାଗି ଆଜିର୍ ଇ ଦିନେ ଆମେ ଆମର୍ ବଗିଚାର୍ ଗୁଟେ ଭିଡିଓ ମୁଇଁ ଦେଖାମି, ସେଟା ସମସ୍ତଙ୍କୁ ମୋର୍ ନମସ୍କାର, ପ୍ରଣାମ ଆଉ ଜୁହାର। ଆଜି ଆମେ ଆମର୍ କିଚେନ୍ ଗାର୍ଡେନ୍‌ର ଗୁଟେ ଭିଡିଓ କର୍ମା। ମୋର୍ ସାଙ୍ଗମାନେ ମତେ ସବୁବେଲେ କହେସନ୍, ଇ କିଚେନ୍ ଗାର୍ଡେନ୍‌ର ଗୁଟେ ଭିଡିଓ ନେଇ କରତେ କେଁ, ଲୋକ୍ ଆମେରିକା ଯାଇକରି, ସେମାନେ ଫରେନ୍ ଯାଇକରି କରୁଛନ୍ କିଚେନ୍ ଗାର୍ଡେନ୍ ଆରୁ ଭିଡିଓରେ ଛାଡୁଛନ୍, ଆଉ ଆପଣ ଗୁଟେ କରତେ। ତ ମତେ ବି ଲାଗଲା, ହଁ, ଚାଲ ଗୁଟେ କର୍ମା। ମୁଇଁ କେବେ ନେଇ କରି, ଇଟା ପହେଲା କରୁଛେଁ। ଯଦି ଭଲ୍ ଲାଗ୍ବା, ଲାଇକ୍ କରବେ, ସେୟାର କରବେ। ତ ପହେଲା ପହେଲା କରି ଆରମ୍ଭ କରୁଛେଁ। ଏଛେନ୍ ଆମେ ଚା ଟିକେ ପିଇମା, ଆଉ ତାପରେ ଯାଇକରି ମୋର୍ କିଚେନ୍ ଗାର୍ଡେନ୍ ନିକେ ଯିମା। ଲାଲି ଚା ଟିକେ ବସାମି। ଲାଲି ଚା ଟିକେ ଫୁଟିଗଲା ପରେ ଚା ଟିକେ ଟିକେ ପିଇମା ସମସ୍ତେ। ସକାଲେ ଥଣ୍ଡା ଥଣ୍ଡା ବେଶୀ ଲାଗୁଛେ, ଥଣ୍ଡା ଜୋର୍ ହଉଛେ। ବିନା ସ୍ୱେଟର ଆରୁ ଶାଲ୍‌ରେ ବାହାରକେ ନାଇଁ ବାହାରି ହେବାର୍। ଆଉ ଚା ଟିକେ ପିଇଲେ ଏକା ଫୁର୍ତ୍ତି ଲାଗୁଛେ। ଚା ଟିକେ ପିଇମା ଆରୁ କିଚେନ୍ ଗାର୍ଡେନ୍ ଆଡ଼େ ଯିମା। ଚା ହେଲାନ ବେଲେ ଲାଗୁଛେ, ଫୁଟଫୁଟା ତେଲ୍ ଫୁଟୁଛେ। ଏ ଚା କେ ଛାନି ନେମା ନ। ଗୋଲମରିଚ ଟିକେ ପକାବ, ଅଦା ଟିକେ, ତେଜପତର ଟିକେ ଲାଲ୍ ଚା ରେ ପକାବ ବେଲେ ଭଲ୍ ଲାଗ୍ସି। ଚାଲୁନ୍ ଏଛେନ୍ ଲାଲି ଚା ଟିକେ ପିଇକରି କିଚେନ୍ ଗାର୍ଡେନ୍ ଆଡ଼େ ଯିମା। ଦେଖୁନ୍, ଇଟା ହଉଛେ ମୋର୍ ଛୋଟ୍ କିଚେନ୍ ଗାର୍ଡେନ୍ ଟେ। ଦେଖ, ଇଟା ମାଖନ୍ ଗଛ୍ ହେଇଛେ, ଆଜି ମାଖନ୍ ଫୁଲ୍ ଦୁଇଟା ଫୁଟିଛେ। ତାର୍ ପାଖେ ଏଇ ଆମର୍ ରାଣୀ ଲକ୍ଷ୍ମୀ ଫୁଲ୍ ଗଛ୍ ବି ଟିକେ ଅଛେ। ମିର୍ଚା ଗଛ୍ ମାନେ ବି ଅଛେ ଇ ପାଖେ। ମିର୍ଚା ଗଛ୍ କେନ୍ତା କରି ହେଇଛେ ଜାନିଛ? ଇଟା ଆମର୍ ଝରକା ଅଛେ ଇ ପାଖେ, ରନ୍ଧା ଘର୍ ପାଖେ ଯେନ୍ ଝରକା ଅଛେ, ସେ ରନ୍ଧା ଘର୍ ପାଖେ ଇଟା ଆମେ ଫୁଟନ୍ ଫୁଟାନ୍ ଦେସୁଁ। ଏ ଫୁଟନ୍ ଦେଲା ବେଲେ ମିର୍ଚା ମଞ୍ଜି ମାନେ ବାହାରସି, ମୁଇଁ ଝରକା ବାଟୁ ଫିଙ୍ଗି ଦେସି। ହେ ଫିଙ୍ଗି ଦେଲା ପରେ ଇଟା ମିର୍ଚା ଗଛ୍ ମାନେ ହେଇଥିସି। ତ ହେ ମିର୍ଚା ଗଛ୍ ମାନଙ୍କୁ, ସେଟା ମାନଙ୍କୁ କାଢ଼ି କାଢ଼ି କରି ଛୋଟ୍ ଛୋଟ୍ ମିର୍ଚା ଗଛ୍ ମାନଙ୍କୁ ଜଗେଇ ଦେଲେ, କେଡ଼େ ସୁନ୍ଦର୍, ପାଏନ୍ ଟିକେ ଟିକେ ଦେଲେ ସେ ଗଛ୍ କେଡ଼େ ସୁନ୍ଦର୍ କରି ମିର୍ଚା ଏଦେ ଫଲୁଛେ। ଦେଖ, ଲମ୍ବା ଲମ୍ବା ହେଇକରି ହେଇଛେ। ଦେଖ, ପେକ୍ ପେକ୍ ମିର୍ଚା ମାନେ ହେଇଛେ। ଦେଖ, ଏ ଦେଖ, ଏ ମିର୍ଚା, ଲାଲ୍ ମିର୍ଚା ମାନଙ୍କୁ ବି ମୋର୍ ଶାଶ୍ କାଁ କରସନ୍, ସେଟାକେ ନେସନ୍ ଆରୁ ଅର୍ଜନା କରସନ୍। କେତେ ମିର୍ଚା ଗଛ୍ ହେଇଛେ ଏଦେ। ଏବେ ଦେଖୁନ୍ ବାଇଗନ୍ ଗଛ୍, ଇଟା ସାତ୍‌ଟା କି ଆଠ୍‌ଟା ବାଇଗନ୍ ଗଛ୍ ମୁଇଁ ଏନେ ଲଗେଇଥିଲି। ଜଣେକ ଘରକେ ଆମେ ଯାଇଥିଲୁଁ, ବୁଲି ଯାଇଥିଲୁଁ ତାଙ୍କ ଘରେ, ବେଲେ ବାଇଗନ୍ ନେବ କାଏଁ ବେଲେ ଯେ, ମୁଇଁ କହିଲି କି ନାଇଁ ଆଜ୍ଞା, ଦେବେ ବେଲେ ବାଇଗନ୍ ଗଛ୍ ଯୁଡ଼େ ଦଉନ୍ ଯେ ମୋର୍ ବାରି ଆଡ଼େ ଲଗାମି। ଆମେ ବେଶୀ ଦିନ୍ ହେଲା ନି ଆଏବାର୍, ଆମେ ଇଟା ନୂଆ ଘର୍ କରିଛୁଁ କିନି, 6-7 ମାସ୍ ହେଲା ଇ ଘରକେ ଆସିଛୁଁ। ଆମେ ଯେନ୍ ଘରେ ରହୁଥିଲୁଁ, ଆମର୍ ସେଟା ଅଫିସ୍ କ୍ୱାର୍ଟର୍ ଥିଲା। ଅଫିସ୍ କ୍ୱାର୍ଟର୍‌ରେ ବି ବହୁତ୍‌ଟେ ଗଛ୍ ଲଗେଇଛେଁ। କେବେ ସୁବିଧା ହେଲେ ସେନ୍‌କେ ଯାଇକରି ସେନର୍ ଭିଡିଓ କରି କରି ତମକୁ ଦେଖାମି। ଦେଖ, କେତେ କେତେ ବାଇଗନ୍ ଫଲିଛେ। ଏ ଦେଖ, ବାଇଗନ୍ ମାନେ ଫଲିଛେ। କାଣା କି ଘରେ, ନିଜର୍ ଘରେ ଦୁଇଟା ଗଛ୍ ଲଗେଇଥିବ ବେଲେ ଭଲ୍ ଲାଗ୍ସି। ସେନ ଏଇ ତ ଆମେ ଏତ୍କି ପନିପରିବାରେ ହେବା କେଁ? ଶାଗ୍ ସବଜି ନାଇଁ ହେଇପାରେ। ଏକା ନିଜର୍ ଘରେ ଲଗେଇଥିବ ବେଲେ ସେନର୍‌ଟା ଗୁଟେ କି ଯୁଡ଼େ ଇ ପାତଲ୍‌ଘଣ୍ଟାଟେ ବାହାରଲା କି ବାଇଗନ୍‌ଟେ ବାହାରଲା ବେଲେ ସେଟାକେ ତୁଲି କରି ଆମେ ପୁଡ଼େଇ କରି ଚଟକି କରି ଖାଇଲେ ଭଲ୍ ଲାଗ୍ସି। ଏ ଦେଖୁନ୍, ଦେଖୁନ୍, ଏ ଦେଖ, ତଳ ଯାକ ତଳ ଯାକ କେତେ ବାଇଗନ୍ ଫଲିଛେ। ତ ଇଟା ଥରେ ତୁଲି ସାରଲିନ, ବଡ଼୍ ବଡ଼୍, ଇଟା ବଡ଼୍ ସାଇଜର ବାଇଗନ୍ ମାନେ ଇଟା। ତୁଲି ସାରଲିନ, ଏବେ ବି ଆଉ 2 ଦିନ ଗଲେ ତୁଲମି ଇଟାକେ। ଏବେ ଦେଖୁନ୍, ଇଟା ପାତଲଘଣ୍ଟା ଗଛ୍, ଫୁଲ୍ ମାନେ ବି ଧରଲାନ ଇ ପାତଲଘଣ୍ଟା ଗଛେ। ଏ ଦେଖୁନ୍, ଏଦେ କେତେ ସୁନ୍ଦର ସୁନ୍ଦର ଫୁଲ୍ ଧରିଛେ, ଫଲ୍ ନି ଧରବାର୍। ମତେ ଲାଗୁଛେ ଯେତେବେଲେ ପାତଲଘଣ୍ଟା ପୁରା ଶସ୍ତା ହେବା, 10 ଟଙ୍କା, 5 ଟଙ୍କାରେ ବିକ୍ରି ହେବା, ହେତେବେଲେ ବୋଧେ ମୋର୍ ପାତଲଘଣ୍ଟା ଗଛେ ପାତଲଘଣ୍ଟା ଫଲବା। ହେଲେ ବି ନିଜର୍ ଗଛେ ଫଲିଛେ ବେଲେ ତ ଖୁସି ଲାଗ୍ସି ଏକା। ଏ ଦେଖୁନ୍, କେତେଟେ ପାତଲଘଣ୍ଟା ଗଛ୍ ମାନେ ହେଇଛେ। ଇଟା ଦୁରା କିନି ଆନିକରି ଲଗେଇଛେ। ଆଉ ଦୁରା କାଣା ହେସି, ସେ ଯେନ୍ ପାତଲଘଣ୍ଟା ତମେ କାଟବ, ତାର୍ ମଞ୍ଜି ମାନେ ଯେନ୍ ରହିଯାଏସି, ସେଟାକେ ବି ଆପଣମାନେ ଫିଙ୍ଗିଦେବେ ବେଲେ ସେଟା ପାତଲଘଣ୍ଟା ଗଛ୍ ଦୁରା ହେବା। ଗଛ୍ ହେଲେ ସେଟାକେ ଘିଚି ଘିଚି କରି ଆନିକରି ସେଟାକେ ତମେ ଲଗେଇଦେବ ବେଲେ ସୁନ୍ଦର ହେବା। ଇଟା ଦେଖୁନ୍, କେଡ଼େ ସୁନ୍ଦର ସୁର୍ଷୋ ଶାଗ୍ ଗୁଡ଼ାକ ହେଇଛେ, ସଲସଲେଇ କରି ହେଇଯାଇଛେ, ଶାଗୁଆ ଶାଗୁଆ ହେଇଛେ। ଇଟା କାଣା କରିଥିଲି ଦେଖୁନ୍, ସୁର୍ଷୋ ଫୁଲ୍ କେଡ଼େ ସୁନ୍ଦର ଦିଶୁଛେ। ଇଟା କାଣା କରିଥିଲି, ମୁଇଁ ଯେନ୍ ସୁର୍ଷୋ ମାନଙ୍କୁ ଧୁଇସି, ସେ ସୁର୍ଷୋ ମାନେ ଦୁରା କାଣା ହେସି, ମାଟି ଗୁଡ଼ି ପାଖେ ରହିଯାଏସି ଯେ, ହେ ସୁର୍ଷୋ ମାନଙ୍କୁ କାଣା କରସି, ଆଣିକରି ବାହାରେ ବୁଣି ଦେସି। ହେଟା ବୁଣି ଦେଲାକେ ତାର୍ ସୁର୍ଷୋ ଗଛ୍ କାଣା ବହୁତ୍ ଜଲ୍ଦି ହେସି। ତମେ ଧନିଆ ଲଗାବ, ଏଟା ଲଗାବ, ଜଲ୍ଦି ନାଇଁ ହୁଏ, କିନ୍ତୁ ସୁର୍ଷୋ ଗଛ୍ ବହୁତ୍ ଜଲ୍ଦି ହେସି। ଆଜି ରଏବାର୍ ଅଛେ, ଆରୁ ସେଥିର୍ ଲାଗି ବୋଲିକରି ଆଜି ସୁର୍ଷୋ ଶାଗ୍ ଦୁରା ତୁଲି କରି ରାନ୍ଧ୍ମି। ଘରର୍ ଲୋକ୍ କିଏ ବେଶୀ ନାଇଁ ଖାନ୍, ମୁଇଁ ଆରୁ ମୋର୍ ଶାଶୁ କରି ଖାଇସୁଁ, ଆମେ ଦୁଇ ଜନ୍ ଖାଇମୁ। ଦେଖୁନ୍, କେଡ଼େ ସୁନ୍ଦର ବହଲିଆ ହେଇକରି ପତର୍ ଶାଗୁଆ ଶାଗୁଆ ହେଇକରି ଅଛେ। କିଣି ଆନଲେ ତ ଖାଇସୁଁ, କିନ୍ତୁ ନିଜର୍ ଘରେ ପାଞ୍ଚଟା କି ଛଅଟା ବି ପତର୍ ବାହାରବା ବେଲେ ଖାଇବାକେ ଭଲ୍ ଲାଗ୍ସି। ଇଟା ଦେଖୁନ୍, ଉଇଲ୍ ଗଛ୍ ଦୁରା ରୁପିଛୁଁ। ଏଇ ଦେ ଉଇଲ୍ ପଲ୍ହା ଦୁରା କିଣି ଆନଲୁ ଆରୁ ଇଟାକେ ରୁପିଛୁଁ। କେବେ ହେବା ଯେ କିଏ ଜାନେ, କିନ୍ତୁ ଗଛ୍ ଦୁରା ଲଗାବେ, କିନ୍ତୁ ସେଥିର୍ ଲାଗି ପରିଶ୍ରମ କରବାକେ ପଡ଼ବା। ପାରବେ ବେଲେ ଗୋବର୍ ଖତ୍ ଦେବେ, କି ଘରେ ଯେନ୍ ପରିବା ଚୁପା ମାନେ ଇଟା ହଉଛେ, ମୁଗଫଲି ଚୁପା ହଉଛେ, ସେଟାକେ ଗୁଟେ ଜାଗାରେ ରଖ୍ବେ ଆରୁ ସେ ସବୁକେ କାଣା କରବେ, ପଚେଇ ଦେବେ। ଗୋବର୍ ଟିକେ ଆଣିକରି ତାର୍ ଭିତରେ ପକେଇ ଦେଇକରି ପଚିଯିବା, ପଚିଗଲାଟାକେ ଆଣିକରି ଯଦି ଇନେ ପକାବେ ବେଲେ ସେ ମାଟି ଉର୍ବର ହେବା ବି ଆରୁ ତମର୍ ଚାଷ୍ ବି ଭଲ୍ ହେବା। ଇଟା ଆମେ ନୂଆ ନୂଆ କରି ଆଇଛୁଁ ତ ମାଟି ଏତ୍କି ଭଲ୍ ନିନ, ତଥାପି ଚେଷ୍ଟା କରୁଛୁଁ। ଇଟା ଘାସ୍ ଉଲି ଲଗେଇଥିଲୁ, ତାର୍ ଉପରେ ଘାସ୍ ଘୁସା ଦୁରା ହେଇଛେ, ଘିଚି ନି ହେବା, ଟାଇମ୍ ନି ମିଲବାର୍ ଘାଏ ଘାଏ ଯେ। ଆଜି ରଏବାର୍ ଅଛେ, ଭାବିଛେଁ। ଏ ଦେଖୁନ୍, କେନ୍ତା ସୁନ୍ଦର୍ ହେଇଛେ। ଏବେ ଏବେ ଲଗେଇଛୁଁ, ବେଶୀ ଦିନ୍ ନି ହେବା, ଖାଲି 15 ଦିନ୍ ହଉଛେ। ଏ ମୁଇଁ ନେଇ ପାରଲି ଯେନ୍ତା, ଉଲି ଚୁପା ମାନଙ୍କୁ ଆନଲି ଆରୁ ଇନେ ଆନିକରି ଫିଙ୍ଗି ଦେଇଛେଁ। ଏନ୍ତା ଫିଙ୍ଗି ଦେଲେ ବି ହେବା ଯେ, କିନ୍ତୁ ନିଜେ ହେଟାକେ ପଚେଇ କରି ତମେ ଯଦି ଦେବ ବେଲେ ସେଟା ସାର୍ ବଢ଼ିଆଁ ହେବା। ଇ ମାଖନ୍ ଗଛେ ମାଖନ୍ କଷି ବି ଧରିଛେ। ଦେଖ, ଛୋଟ ମାଖନ୍ କଷି ବି ଧରିଛେ। ଏଟାକେ ଭଲ୍ କରି ତାର୍ ରାଞ୍ଜ ରୁଞ୍ଜା ଦେଲେ ଇ ଗଛ୍ ବି ବଢ଼ିଆଁ ହେବା। ତ ମାଖନ୍ ଶାଗ୍‌କେ କଡ୍ଡି ଟିକେ, ମାଖନ୍ ଟିକେ, ମାଖନ୍ ଫୁଲ୍ ଟିକେ, ଜହ୍ନି ଟିକେ ପକେଇ ଦେଇକରି ରାନ୍ଧଲେ ଭଲ୍ ଲାଗ୍ସି। ଇଟା ଦେଖୁନ୍, କଲମ୍ ଶାଗ୍। ଇଟା ଶାଗ୍ ଦୁରା, କଲମ୍ ଶାଗ୍ ଦୁରା ଆଣି ଦେଇଥିଲେ ଜଣେ ଲୋକଟେ ଯେ, ସେ କଲମ୍ ଶାଗ୍‌ର ଢେଣ୍ଟି ମାନଙ୍କୁ ମୁଇଁ ଆଣଲି। ଇଟା କାଣା କି ଆମର୍ ସେ ରନ୍ଧା ଘରର୍ ପାଇପ୍ ଯାଇଛେ, ତ ସେନୁ ପାଣି ବାହାରସି, ତ ସେ ପାଖେ ମୁଇଁ ଇ କଲମ୍ ଶାଗ୍‌ର ଏନ୍ତା ଢେଣ୍ଟି ମାନଙ୍କୁ ଟିକେ ଟିକେ ଛିଣ୍ଡେଇ ଦବ, ଆରୁ ଇଟାକେ ମାଟିରେ ପୁତି ଦବ, ଆଉ ପାଏନ୍ ଟିକେ ଟିକେ ଦଉଥିବ ବେଲେ ଇଟା ବଢ଼ିଆଁ ହେସି। ଆଉ ତମର୍ ଘରେ ଯାର୍ ଘରେ ଜାଗା ନିନ, ସେମାନେ ଛାତ୍ ଉପରେ ବି କରିପାରବେ। ଇ ଶାଗ୍‌ଟା ବଢ଼ିଆ ହେସି। ଏବେ ଭାଜି ଶାଗ୍ କି କାଣା ଅନ୍ୟ କେନ୍ ଶାଗ୍ ଦେବ ବେଲେ ତାକେ ଟିକେ ପରିଶ୍ରମ କରବାକେ ପଡ଼୍ସି, କିନ୍ତୁ ଇ ଶାଗ୍ ମାନଙ୍କୁ ହେତ୍କି ପରିଶ୍ରମ କରବାକେ ନି ପଡ଼େ। ଇନେ ଲତା ବୁଦା ଟିକେ ବେଶୀ ହେଇଯାଇଛେ, ଇଟାକେ ଘିଚି ଦେଇକରି ଆମର୍ ଗାଈକେ ଖାଇବାକେ ଦେଇଦେଲେ ସେ ଖାଏବା ଆରୁ ଏ ଶାଗ୍ ଦୁରାକ ଭଲ୍ କରି ହେବା। କଲମ୍ ଶାଗ୍ ଖାଏଲେ ଦେହର୍ ଲାଗି ବହୁତ୍ ଭଲ୍। ଝୁପା ଝୁପା ମିର୍ଚା କେନ୍ତା ଧରିଛେ ଦେଖୁନ୍। ଇଟା ମାନଙ୍କୁ ବେଶୀ ପରିଶ୍ରମ କରବାକେ ନାଇଁ ପଡ଼େ, ଟିକେ ଖାଲି ଚେଷ୍ଟା ଲଗାବେ ବେଲେ ଆପଣଙ୍କର୍ ଘରେ କେଡ଼େ ସୁନ୍ଦର୍ ଗଛ୍ ମାନେ ହେବା, ଯେନ୍ଟା ଅତି ଜରୁରୀ। ଦରକାର୍ ପଡ଼ଲେ ଘରେ ନେଇ ଥାଏ। ହଠାତ୍ କରି ଲୋକ୍ ବାକ୍ ଆଏବେ, ଖାଏବାକେ ମାଗବେ, ସୋର୍ ନି ପଡ଼େ। ସବୁଦିନ ସବୁବେଲେ ସୋର୍ ପଡ଼ବା ବୋଲିକରି ମାନେ ନିନ। ବେଲେ ଇଟା ମିର୍ଚା ଗୁଟେ ଦିଅ, ଅଛେ କେଁ ମିର୍ଚା ଟିକେ ବଏଲେ ନୁନ୍ ମିର୍ଚା ଚଟକି କରି, କିବା ସୋର୍ ନି ପଡ଼ଲା ଗୋ, ନି ଆନିନ ବଏଲେ, ଇ ଟାଇମ୍‌ରେ ତମେ ମିର୍ଚା ଗଛଟେ ଦେଖ ତ। ଦେଖୁନ୍, ଟାଇମ୍‌ରେ ମିର୍ଚା ଗଛଟେ ଯଦି ଥିବା ବଏଲେ ଦୁଇ ଚାରିଟା ମିର୍ଚା ତୁଲି ଆନିକରି ସେମାନଙ୍କୁ ଦେଇଦବ ଖାଏବାକେ। ନୁନ୍ ମିର୍ଚା। ପାତଲ୍‌ଘଣ୍ଟା ଗଛଟେ ଥିବା ବେଲେ, ସେଟା ପାତଲ୍‌ଘଣ୍ଟା ଫଲିଥିସି, ଯେତ୍‌କି ଦରକାର୍ ସେତ୍‌କି ତୁଲ୍‌ବ। ହେନ୍ତା ତ ବଜାର୍‌ରେ ସବୁ ଜିନିଷ୍ ମିଲୁଛେ। ଇଟା ଘରର୍‌ଟା ଯେତ୍‌କି ଦରକାର୍ ସେତ୍‌କି ତୁଲ୍‌ବ ଆରୁ ଖାଏବ। ଏ ଦେଖୁନ୍, ଇଟା ମିର୍ଚା ଦୁରାକ ତୁଲି ଆନ୍‌ଲି ମୁଇଁ। ଯେତ୍‌କି ଦରକାର୍ ସେତ୍‌କି ମିର୍ଚା ତୁଲ୍‌ବେ। ଯେନ୍ ପରିବା ବି ଯେତ୍‌କି ଦରକାର୍ ଆମର୍ ଲାଗି, କାଏଁ ଘରେ ତ ଫଲିଛେ, ଯେତ୍‌କି ଦରକାର୍ ତମେ ସେତ୍‌କି ଆନ୍‌ବ। ଏ ବାଇଗନ୍ ଦୁରାକ ବି କଲା ମିଶ୍‌ମିଶ୍‌ଟା ବଡ଼୍‌ଟା ମାନେ ଆନ୍‌ଲି। ଇଟା ଆହୁରି ବଡ଼୍ ସାଇଜ୍ ହେସି। ଇଟା ଆମର୍ ଘରର୍ ଲୋକ୍ ଗୁଟା ବାଇଗନ୍ ତରକାରୀ ଭଲ୍ ପାଏସନ୍ ବୋଲିକରି ଏଇ ସାଇଜ୍‌ର ମୁଇଁ ତୁଲି ଆନିଛେଁ। ଆରୁ ଇଟା ଶାଗ୍ ଦୁରାକ ତୁଲି ଆନିଛେଁ। ଇଟା ଫ୍ରେଶ୍ ଜିନିଷ ଆରୁ ଅର୍ଗାନିକ୍ ଜିନିଷ ଆମେ ଖାଏମା ବେଲେ ଆମର୍ ଦେହ ବି ଭଲ୍ ରହେବା। ତ ମୋର୍ ସମସ୍ତ ଭଉଣୀମାନଙ୍କୁ, ମା'ମାନଙ୍କୁ ଅନୁରୋଧ, ଯଦି ଆମେ ଟିକେ ବି ଟାଇମ୍ ପାଏମା, ନିଜର୍ ଘରେ ନିଜେ କିଛି ପନିପରିବା ଗଛ୍ ଇଟା କନୁ, ଆରୁ ସେନର୍ ପନିପରିବା ନିଜର୍ ଛୁଆମାନଙ୍କୁ ଖାଏବାକେ ଦଉନ୍, ଆଉ ନିଜେ ବି।